ଜୟ ମା ସମଲେଇ। ଏପିଟେକ୍ ଟିପ୍ସରେ ଆପଣମାନକେ ସ୍ୱାଗତ। ତ ଫ୍ରେଣ୍ଡସ୍, ଆଜିର ଇ ଭିଡିଓରେ ଗୁଟେ ଏନ୍ତା ରିଙ୍ଗଟୋନ୍ ଆପ୍ଲିକେସନ୍ ବିଷୟରେ ବତାମି, ଯେନ୍ ଆପ୍ଲିକେସନ୍ରେ ବହୁତ ବଢ଼ିଆ ବଢ଼ିଆ ରିଙ୍ଗଟୋନ୍ ମିଲିଯିବା। ଯଦି ଆପଣ ଇ ରିଙ୍ଗଟୋନ୍ ମାନେ ନିଜର ଫୋନ୍ରେ ଲଗଉଛନ୍ ବେଲେ ଯିଏ ବି ଶୁନବା କହେବା କି ଭାଇ, ତୁଇ କେନୁ ପାଇଲୁ ଏନ୍ତା ରିଙ୍ଗଟୋନ୍, ମତେ ବି ଦେ। ଆପ୍ଲିକେସନ୍ରେ ଆପଣଙ୍କୁ 1000 ପ୍ଲସ୍ ରିଙ୍ଗଟୋନ୍ ଦେଖବାର୍କେ ମିଲିଯିବା। ଯେନ୍ କ୍ୟାଟାଗୋରୀର ଆପଣ ଡାଉନଲୋଡ୍ କରବାର୍କେ ଚାହୁଁଛନ୍, ବଲିଉଡ୍, ହଲିଉଡ୍, ଗେମ୍ ୟା ଫିର୍ କେନ୍ସି ବି କ୍ୟାଟାଗୋରୀର ରିଙ୍ଗଟୋନ୍ ଡାଉନଲୋଡ୍ କରବାର୍କେ ଚାହୁଁଛନ୍, ଇ ଆପ୍ଲିକେସନ୍ରେ ସବୁ ରିଙ୍ଗଟୋନ୍ ମିଲିଯିବା। ତ ଆପଣ ଜାନବାର୍କେ ଚାହୁଁଛନ୍ କେନ୍ ଆପ୍ଲିକେସନ୍ ଆଏ, କେନ୍ତା କରି ଡାଉନଲୋଡ୍ କର୍ମା ଆଉ କେନ୍ତା କରି ନିଜର ଫୋନ୍ରେ ରିଙ୍ଗଟୋନ୍ ସେଟ୍ କରିପାରବେ, ତ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ଭିଡିଓ ଷ୍ଟାର୍ଟ କରବାର ଆଗରୁ ଯଦି ଭିଡିଓକେ ଗୁଟେ ଲାଇକ୍ ନୁହେଁ କରନ୍ ବେଲେ ଲାଇକ୍ କରିନଉନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ପାଖେ ଘଣ୍ଟି ବଟନ୍କେ ଦବାଇ କରି ଅଲ୍ ନୋଟିଫିକେସନ୍ ସେଟ୍ କରିନଉନ୍, କାଏଁଯେ କି ଯେତେବେଲେ ବି ମୁଇଁ ନୂଆ ଭିଡିଓ ଅପଲୋଡ୍ କରମି, ଆପଣ ପହଲା ଦେଖିପାରବେ। ଫ୍ରେଣ୍ଡସ୍, ନିଜର ଫୋନ୍ରେ ନୂଆ ନୂଆ ରିଙ୍ଗଟୋନ୍ ଲଗାବାର ଲାଗି ପହଲା ଇ ଆପ୍ଲିକେସନ୍କେ ଇନଷ୍ଟଲ୍ କରବାର ପଡ଼ବା। ତ ଭିଡିଓର ଡେସ୍କ୍ରିପସନ୍ରେ ଆପ୍ଲିକେସନ୍ର ଲିଙ୍କ୍ ଦିଆହେଇଛେ, ଆପଣ ସେନୁ ଡାଉନଲୋଡ୍ କରି କରି ଇନଷ୍ଟଲ୍ କରିନେବେ। ଏବେ ଏନ୍ତା ଇଣ୍ଟରଫେସ୍ ଶୋ କରବା। ସିମ୍ପଲି ଆପଣ ନେକ୍ସଟ୍ରେ କ୍ଲିକ୍ କରବେ। ନେକ୍ସଟ୍ରେ କ୍ଲିକ୍ କଲା ପରେ ପରମିସନ୍ ଏଲାଉ ମାଗୁଛେ, ତ ସିମ୍ପଲି ଆପଣ ଏଲାଉ କରିନେବେ। ଏଲାଉ କଲା ପରେ ଇନ ବି ଏଲାଉରେ କ୍ଲିକ୍ କରବେ। ଦେନ୍ ଏନ୍ତା ଇଣ୍ଟରଫେସ୍ ଶୋ କରବା। ଏବେ 4 ନମ୍ବର ଅପସନ୍ରେ କ୍ଲିକ୍ କରବେ। କ୍ଲିକ୍ କରଲା ପରେ ଏବେ ଦେଖିପାରୁଥିବେ, ଟ୍ରେଣ୍ଡିଂରେ ଯାହା ଚାଲିଥିବା ଉପରେ ଶୋ କରବା। Then love ringtone, TikTok viral ringtone, sad ringtone, ବହୁତ ସାରା ରିଙ୍ଗଟୋନ୍ ଦେଖବାର୍କେ ମିଲିଯିବା। ତ ଆପଣ ଯେନ୍ ବି କ୍ୟାଟାଗୋରୀର ରିଙ୍ଗଟୋନ୍କେ ସେଟ୍ କରବାର୍ ଲାଗି ଚାହୁଁଛନ୍, ସିମ୍ପଲି ସେଟାକେ ଟ୍ୟାପ୍ କରବେ। ତ ଚାଲୁନ୍ ଗୁଟେ କରିକିରି ଦେଖମା, ଲଭ୍ ରିଙ୍ଗଟୋନ୍ରେ ଗୁଟେ ସେଟ୍ କରିକିରି ଦେଖମା। ତ ଚାଲୁନ୍, ମୁଇଁ ଟ୍ୟାପ୍ କରିନଉଛେଁ। ଟ୍ୟାପ୍ କଲା ପରେ ଦେଖିପାରୁଥିବେ, ବହୁତ ସାରା ବଢ଼ିଆ ବଢ଼ିଆ ରିଙ୍ଗଟୋନ୍ ଆସିଗଲା। ଯେନ୍ ବି ଗୀତକେ ରିଙ୍ଗଟୋନ୍ ସେଟ୍ କରବାର୍ ଲାଗି ଚାହୁଁଛନ୍, ରାଇଟ୍ ସାଇଡ଼୍ରେ ହାର୍ଟର ଉପରେ ଗୁଟେ ଯେନ୍ ଡାଉନଲୋଡ୍ର ଅପସନ୍ ଅଛେ, ସିମ୍ପଲି ସେନ କ୍ଲିକ୍ କରବେ। କ୍ଲିକ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଶୋ କରବା। ତଲେ ଦେଖୁନ୍, ଗୁଟେ ଚିହ୍ନା ଅଛେ, ଇ ଚିହ୍ନାରେ କ୍ଲିକ୍ କରବେ। ଦେନ୍ ଏବେ ଏନ୍ତା ଇଣ୍ଟରଫେସ୍ ଆସବା। ତ ଆପଣ ଇନ ଡାଇରେକ୍ଟ ଡାଉନଲୋଡ୍ ବି କରିପାରବେ, ନାହେଲେ ଆପଣ ସେଟ୍ ରିଙ୍ଗଟୋନ୍ରେ କ୍ଲିକ୍ କରିକରି ଡାଇରେକ୍ଟ ରିଙ୍ଗଟୋନ୍ ସେଟ୍ କରିପାରବେ। ବହୁତ ହି ବଢ଼ିଆ ଆପ୍ଲିକେସନ୍ ଆଏ। ତ ଆପଣ ଯଦି ଚାହୁଁଛନ୍ ନୂଆ ନୂଆ ରିଙ୍ଗଟୋନ୍ ସେଟ୍ କରବାର୍ ଲାଗି, ତ ଜଲ୍ଦି ଇ ଆପ୍ଲିକେସନ୍କେ ଡାଉନଲୋଡ୍ କରିକରି ଇନଷ୍ଟଲ୍ କରୁନ୍। ଭିଡିଓ ଯଦି ଭଲ୍ ଲାଗଲା ବେଲେ ଭିଡିଓକେ ଗୁଟେ ଲାଇକ୍ କରିନଉନ୍, ଆଉ ଚ୍ୟାନେଲ୍କେ ଯଦି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିକରି ଘଣ୍ଟି ବଟନ୍କେ ଦବାଇ କରି ଅଲ୍ ନୋଟିଫିକେସନ୍ରେ ସେଟ୍ କରୁନ୍, କାଏଁଯେ କି ଯେତେବେଲେ ବି ମୁଇଁ ନୂଆ ଭିଡିଓ ଅପଲୋଡ୍ କରମି, ଆପଣ ପହଲା ଦେଖିପାରବେ।